Hello guys, welcome to my YouTube channel. ଆଜି ହଉଛେ 2024ର ଲାଷ୍ଟ ଡେ, ଆଉ କାଲକେ 2025ର ପହଲା ଦିନ, ତାର୍ ମାନେ ହଉଛେ କାଲକେ ନୂଆ ବର୍ଷ। अच्छा, हमको सिखा रिया है? ତ ଆମେ ନୂଆ ବର୍ଷ ପିକନିକ୍ କେନ୍ତା କରି ମନାମୁ, ଏଇ ଭିଡିଓରେ ସବୁ ଦେଖାଯିବା। ठीक है। ତ ଆଜି ପହଲା ମିଟିଂ ବସମା, ଚାଲ ଦେଖମା ମିଟିଂ କେନ୍ତା ହଉଛେ। କଲର୍ ପ୍ୟାକେଟ୍ 10, ଗରମ ମସଲା 10। अच्छा। ସଲ୍ଟ 5 ଟଙ୍କା, ଓଇଲ୍ ତେଲ୍ 80 ଟଙ୍କା। ପ୍ଲେଟ୍ ହେଲା 100 ଟଙ୍କା। ଆଡୁ ହେଟା ହଉଛେ। ନିୟର ପାର୍ଟିର ମିଟିଂ। ଟର୍ମେରିକ୍ ପାଉଡର 20 ଟଙ୍କା। ଚଟଣି ପତ୍ର। ये क्या है? ଚଟଣି ପତ୍ର 10 ଟଙ୍କା। ତ ଆମର୍ ମିଟିଂଟା ଇନ ଖତମ୍ ହଉଛେ। କାଣା କାଣା ଆନାଯିବା, କେନ୍ତା କେନ୍ତା କରାଯିବା, ସବୁ କିଛି ଫିକ୍ସ କରାହେଲା। ଆଉ ନେକ୍ସଟ ଇଆସନ୍ ଆମେ ଯିମା ମାର୍କେଟ। ତ ଆମେ ମାର୍କେଟ ଯିବାର୍ ଲାଗି ବାହାରିନୁ। ମାର୍କେଟ ଯିବାର୍ ଲାଗି ନୀଲେନ୍ଦ୍ର ବାବୁକେ ଆଉ ମତେ ଖଞ୍ଜି ଦେଇଛନ୍। ତ ଆଜି ହଉଛେ ମଙ୍ଗଳବାର, ତ ଆମେ ଯିମୁ ଘାଗୁର୍ଲି ବଜାର। ଆଜି ଆମେ ଘାଗୁର୍ଲି ବଜାର କରିକରି କାଲକେ ନୂଆ ବର୍ଷ ପାର୍ଟି ଲାଗି ସବୁ କିଛି ଜିନିଷ୍ ପତର୍ ଆନବାର୍ ପଡ଼ବା। ତମକୁ ସମସ୍ତେ ଛେଲ୍ ମେଢ଼ା କେବେ ଦେଖି ନି ଥିବ। बात तो सही है। ଛେଲ୍ ମେଢ଼ା। ହେଲା, ଛେଲ୍ ମେଢ଼ା ତ ତମେ କେବେ ଦେଖି ନି ଥିବ, ଆମେ ଦେଖୁଛୁ, ହେଲା। କେନ୍ତା ଦେଖାମି ରେ, କେନ୍ତା ଦେଖାମି? ତ ଦେଖ, କାନ୍ ମାନେ ଏନ୍ତା ଝୁଲୁଥିସି, ସିଂ ମାନେ କାର୍ ଥି ଥିସି, କାର୍ ଥି ନି ବି ଥେ। ଏନ୍ତା ଛୁଆମାନେ ଗାଡ଼ି ଅଟକାବାର ଥିସି, ନହେଲେ ଛେକା ଦେଲେ ବେଲେ ଅଡ଼ୁଆ ହେଇଯାଏ। ଗାଡ଼ି। ଭ୍ଲଗ୍ ବନାବାର ଦି ଆମେ ହିଟି ହିଟା ପଡୁଛୁ ଆଜ୍ଞା ମାନେ। ଆମର୍ ଭିଡିଓ କେ ଲାଇକ୍ କରବାର ପଡବା ଯେନ୍ତା କରି। ଲାଇକ୍ କର, ଲାଇକ୍ କର। ଗୋଟେ ଦରକାର ଆମକୁ। ଏତ୍କି ମେହନତ ଆମେ ଗୁଟେ ଲାଇକ୍ ନାଇଁ। तेरा बाप यहाँ छोड़कर गया था कि तेरी माँ? धनिया ले, मिर्चा ले, अदरक ले, नींबू ले। ତ ଆମେ ମାର୍କେଟ କରି କରି ଆକ୍ଚୁଆଲି ଫିରୁଛୁ ନା, ବେଲେ ମାର୍କେଟ ଭିତରେ ଆକ୍ଚୁଆଲି ଭିଡିଓ ଟିକେ ଦେଖି ନି ହେଲା, କାଏଁ ବୋଇଲେ ସାମାନ ପତର ଘିନବାର ଥି ଟିକେ ମୋବାଇଲ ଟିକେ ଧରି ନି ହେଲା, ତ ଭିଡିଓ ନି ଦେଖାଇନ। ତ ଗାଇସ୍, ଆମେ ସବୁ ମାନେ ସାମାନ ପତର ସବୁ ଘିନି ଘୁନା ନଉଛୁ। ଆମର ଦୁଇଟା କେ ଆକ୍ଚୁଆଲି ସାମାନ ପତର ଘିନବା ଲାଗି ଆକ୍ଚୁଆଲି ଦେଇଥିଲେ ନା। ଆମର ଦୁଇଟା ଏକା। ଆଉ ଅଲଗା ଅଲଗା ମାନେ ଡେକ୍ ଫେକ୍ ଆନି ଯିବା ଲାଗି ସବୁ ଲୋକ ଯାଇଛନ୍। ଦେଖାବ, ଏଇଟା ଦେଖ, କଲିମାଲ ଜୋର ଦେଖ। ପାଏନ୍ କେତେ ଯାଉଛେ ଦେଖି ପାରୁଥିବ। ପାଏନ୍ ପୁରା ନି କହନା। झूठ पे झूठ, झूठ पे झूठ बोलती जा रही है, शर्म नहीं आ रही? ପୁରା ଯାଉଛେ। ଆଉ କାଣା କହେମୁ ଆଉ? ବହୁତ ଲୋକ ଫଟୋ ହେଇ ଆସନ୍। ପୁରା ଯେ। अच्छा। ଯେ ତମେ ବି ଆସ ବୋଇଲେ ବଢ଼ିଆ ହେବା ପୁରା। ଦେଖ କେନ୍ତା ସିନ୍ ମାନେ ଅଛେ, ଖାଲି ବଢ଼ିଆ ବଢ଼ିଆ ସିନ୍ ମାନେ ଅଛେ। ଆଉ ଏଇଟା ଦେଖ କଲେଜ। ଆରେ ବାବା! କଲିମାଲ କଲେଜ, ଯାହାକେ ଆଡମିସନ କରବା ଅଛି ବୋଇଲେ ଇନକେ ଆସ, ବହୁତ ବଢ଼ିଆ ଅଛେ, ବହୁତ ସବୁ କିଛି। ପୁରା ନୂଆ କଲେଜ। ଟିଚର ମାନେ ସବୁ, ନୂଆ କଲେଜ ବଢ଼ିଆ ଅଛେ ସବୁ ମାନେ। ठीक है। ଦେଖୁଛ? ଏ ବାବୁ କେତେ ସ୍ପିଡରେ ଯାଉଛେ ଆଉ ଏଇ ବାବୁ କେତେ, ଦେଖ ତାକର୍। ଆରେ। 10, 10, 20। 10ରେ ଦେଖ, କାଣା କହେମି ଆଉ, ଏନ୍ତା ବୁଢ଼ା ମାନେ ଥିସନ୍ ଯେ, ମା, ଛି। गजब बेइज्जती है। ଫାଇନାଲି ଗାଇସ୍, ଆମେ ଘରକେ ପହଞ୍ଚି ସାରିଲୁ ନା, ଏଇଟା ସାମାନ ପତର ଠାଣା ଅଛେ। ଆଉ ଏଇଟା ଦେଖ, ବାବୁ ରଖି ସାରିଲାନ ଫାଇନାଲ। ମୋର୍ ଫାଇନାଲି ଦେଖ, ଆମେ ଆସି ସାରିଲୁ। କବାଟ ଟିକେ ଉଘରା ସୁଇ ଲାଇଟ୍ ଟିକେ ହେବା ହୋ, ନାଇଁ ତ କଲା କଲା ଦିଶୁଛି ମୁଁ। अरे मैं तो पूरा काला हो गया यार। तो तू जब इधर आया था तो कौन सा गोरा था? ଦେଖ, ଦେଖ, ପୁରା ବାବୁ ପୁରା କଲିଆ କଲିଆ ହେଇଯାଇଛେ ଆକ୍ଚୁଆଲି କହେମି ନା। ଚାଲ କହ, ଲିଷ୍ଟ ମାନେ ଅଛନ୍, କୁହାଯିବା ସବୁ ସାମାନ ପତର ବାହାର କରାଯିବା। ହଁ, ଚାଲ, ତେଲ ଭର। ତେଲ ଦେଖ ଗାଇସ୍, ଇତାର ସ୍ପ୍ରାଇଟ୍ ଗଲା ନା, ନା? कौन है ये लोग? कहाँ से आते हैं ये? ନାଇଁ ସାର୍, ଏଟା ବନାଲାଟା ଆକ୍ଚୁଆଲି ମୁଇଁ ଭୁଲି ଯାଇଥିଲି। କେନ୍ଟା ଦେଖା, ବନାଲାଟା? ଏଟା ଆକ୍ଚୁଆଲି ଏଇଟା ମ୍ୟାନୁଫ୍ୟାକ୍ଚର ଲେଖା ହେଇଥିଲା, ମାନେ ବେନିଫିଟ୍ସ। ଦେଖ ଗାଇସ୍, ସ୍ପ୍ରାଇଟ୍ ଇଏ ଗଲା ନା, ଇ କାଣା କହୁଛି କି? ଏକ୍ସପାୟରି ଡେଟ୍ ଲେଖା ହେଇଛି ଏଟା। ଆଚ୍ଛା, ଆଉ? ଦେଖ ନା, ପାପଡ଼ କେନ୍? ପାପଡ଼ ଦେଖ ତ। ପାପଡ଼ ହେଲା 50 ଟଙ୍କା। ଏଟା। ପେଷ୍ଟ ଦେଖ ଗାଇସ୍। ପେଷ୍ଟ ପୁରା। ପେଷ୍ଟ କେତେ ଟଙ୍କା? କରି ପେଷ୍ଟ 30 ଟଙ୍କା। ଦେଖ ଗାଇସ୍, ଚଟନି ପତର ଶୁଖିଛି, ପାଏନ୍ ଦେବାର ପଡ଼ବା। ନହେଲେ ଶୁଖିଯିବା ଆଉ, ପାଏନ୍ ଦେବାର ପଡ଼ବା ଏଟାକେ। ଚଟନି ପତର 10 ଟଙ୍କା। ହଁ, ତାପରେ ମୂଲା କେତେ ଟଙ୍କା ନୁ? ମୂଲା। ମୂଲା ଦେଖ ଗାଇସ୍। ମୂଲା ବି 10 ଟଙ୍କା ଅଛି, 10 ଟଙ୍କା। ତାପରେ ଗାଜର। ତ ଫାଇନାଲି ରାତ ହେଇଗଲା। ତ ଆମେ ଇଟା କାଲକର୍ ଲାଗି ସାମାନ ପତର ସବୁ ଇଟା ଖୁରି, ଗିନା, ଗଞ୍ଜ, ଇଟା ସବୁ ବାଲ୍ଟି ବୁଲ୍ଟି ସବୁ ରେଡି କରୁଛୁଁ। କାଲକର୍ ଲାଗି ତ ସବୁ କିଛି କରବା ପଡ଼ବା ନା, ରେଡି କରବା ପଡ଼ବା ଆଗରୁ। ତ ଆମେ ଇଟା ଚଉଲ୍ ଦି ବସ୍ତା ବି ବାଟେ ଦେଖଲୁ, ତ ଆମେ ନେମୁ ନା ବୋଲୁଥିନୁ କାହାରଟା ଯେ, ବାକି ନି ନେଇ ହୋ। 12 hours later. Finally ସକାଲ ପାଇଲା। ଆଜି ହଉଛି ନୂଆ ବର୍ଷ, ହାପି ନ୍ୟୁ ଇୟର। ଏ ବାବୁ, ଉଠ ରେ ବାବୁ, ଦେଖ, ଉଠେଇ ଯିମା ଲୋକମାନକେ ଜଲଦି, ପିଲାମାନକେ। ବାହାରିମା ଯେ ଜଲଦି। ହେଁ? ଏ, ମାଖନ ତୁନ୍। ଉଠ ଜଲଦି। ପିଲାମାନଙ୍କୁ ଉଠେଇ ନେଇଯିବ କେଁ? Good morning, guys. Good morning କହିଦେ ତାଙ୍କୁ, ନ୍ୟୁ ଇୟର କହିଦେ। Happy New Year. ଠିକ୍ ଅଛେ, ତ ଫାଇନାଲି ଆମେ ଉଠେଇ ଯିମା ଆମେ ପିଲାମାନକେ, ଜଲଦି ଉଠମା, ବାହାରିମା ଆମେ। तब तक के लिए लेते हैं छोटा सा ब्रेक। ତ ଫାଇନାଲି ଆମେ ଭୁଜି କରବାର୍ ଜାଗାକେ ପହଞ୍ଚି ଗଲୁନା। ଇଟା ଶାଗ୍ ତୁନ୍ ମାନେ ପାତଲ ଘଟା, ପିଆଜ ପୁଜି, ମିର୍ଚା କଟାକଟି ସବୁ କିଛି ଚାଲିଛେ। फ्री फायर खेलेगा। କହ, କହ, କହ। खेलेगा फ्री फायर। ତୋ ଲାଗି ଘାଣ୍ଟି ହେଲା, ଲାଗି ଘାଣ୍ଟି ହେଲା ରେ ମନଟା। କେନ୍ତା ଲାଗୁଛେ ହୋ ଆଜ୍ଞା ଗୁଲଗୁଲା? ହଁ। କେନ୍ତା ଲାଗୁଛେ କହ ଟିକେ। ପିଆଜ କାଟଲେ ଆଁଖିର୍ ପାଏନ୍ ବାହାରୁଛେ, ସବେ ଜାନିଛନ୍। ତମର ଚଷମା ପିନ୍ଧୁଛ, ସେଫ୍ଟି ଗାର୍ଡ। ସେଫ୍ଟି ଲାଗି। ଏଇଟା କିଏ? Happy New Year, Happy New Year ସମସ୍ତଙ୍କୁ। कौन है? मैंने इसे कहीं देखा है। यही तो बादशाह है। A few moments later. New Year guys, Happy New Year. ଚଷମା ଦୁକାନ ଘିନବ ବୋଲେ 50 ଟଙ୍କା। ଆରେ ବାବା! ଟଙ୍କା ହରେକ ମାଲ। Happy New Year. ଫେର୍ ଥରେ ପୁଣି ଥରେ Happy New Year. ଫେର୍ ଥରେ ପୁଣି ଥରେ Happy New Year. ଫେର୍ ଥରେ ପୁଣି ଥରେ Happy New Year. ପଛରେ ଗଲା। कौन है ये लोग? जा रे। ହଁ ମା। ଷ୍ଟାର୍ଟ କର ମୋର ମ୍ୟୁଜିକ। ଇ କିଏ? हे भगवान, हरि राम जगन्नाथ, ये क्या कर दिया? ପୁରାପୁରି ଫୁଲ୍ ମଜା ଦେଖବାକେ ମିଲୁଛେ ଗାଇସ୍। ଆଉ ଇଟା ହଉଛେ ଦେଖ ମାଂସ, ଆମେ ଇଟା ମାଂସ ପାର୍ସଲ ଆନିଛୁଁ, ପରେ ରାନ୍ଧା ଯିବା, ତାପରେ ଆଉ ଖାଏମା। ଆଉ ବି ବହୁତ ମଜା କରିଛୁଁ ଦେଖ, ପୁରା ଆଗକେ ଭିଡିଓ ପୁରା ଏଣ୍ଡ ତକ୍ ଦେଖ, ବହୁତ ଟେ ମଜା କରିଛୁଁ। शाबाश। ଏଡ଼େ ଅନ୍ୟାୟକାରୀ ପଡ଼ାଥି ଅଛନ୍ ଯେ, ଓହୋ ହୋ ହୋ। गणपत बजाना काय को बंद किया? लेकिन एक सेकंड। ये क्या है? ତ ଏନ୍ତା ହିଁ ମଜା କରି କରି ତ ଖାନା ପିନା ବି ବନାବାର୍ କେ ପଡୁଛେ। ଆଉ ଇଟା ହଉଛେ ମାଂସ ପୁରା ରେଡି ହେଇଗଲାନ, ଖାଏମା ଆମେ। ହ୍ୟାଲୋ, ଏକ୍ସକ୍ୟୁଜ ମି। ଓ, ହେଲା, ହେଲା। सबका बराबर है। ए, ए, इधर चलो, इधर चलो। ନା, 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 ନା। ମାମୁଁ, ତମ ପରେ ହୋ। ମାମୁଁ। ଗୁଟେ, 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 ଗୁଟେ। Bro, bro. A few moments later. New year party ଭାଇ, ଏଠି ଦେଖ। Happy New Year, Happy New Year. Chicken, ଦାଏଲ ସରିଗଲା ନା? ନୀଲେନ୍ଦ୍ର ଭାଇ ଖୁସ୍ କରିଦେଲା ମା। ଭାତ ଦେଖ, ଏତ୍କି ଅଛେ ଭାତ। ପୁରା ଯାହାକେ ଯେତେ ଉଡ଼େଇ ଦଉଛେଁ କି ନି, ଆଣ୍ଠୁ ଗୁଦା ଦେଇକରି ସଭେ। ଏଟା ଆମର ବଡ଼ ଭାଇଆ ହେଲା। ତ ଖାନା ପିନା ଖାଇ ସାରିକରି ଆମେ ପାଖେ ଗୁଟେ ଡଙ୍ଗର ଥିଲା, ସେ ଡଙ୍ଗରକେ ଚଘି ଯିବା ଲାଗି ଆମେ ସବୁ ବାହାରିନୁ। ଏନକେ ବହୁତ ଲୋକମାନେ ଚଘି ଆସନ୍ ଡଙ୍ଗର, ତ ଦେଖାମା ଚାଲ ଭିଡିଓ ଆଗକେ। ଆମେ ଡଙ୍ଗରକେ ଚଘୁଛୁ ନା। ଏଇଟା ଦୁଇଟା ଅଛନ୍ ଏଟା। ଏ ପାଖ। ଚାଲନୁ ଆମେ ଡଙ୍ଗର ଚଘି। ଇ ବୁଆ। ଇଟା ନା ଗୁଟେ ଡଙ୍ଗର ଥି ପାଇନୁ ଆମେ ନାଚୁଛୁ ପଲା ଦେଖବାର୍ ମିଲଲା। शाबाश बेटा। Hello guys, this is my new vlog. ଆଉ ଇଟା ଦେଖି ପାରୁଥିବ, ମୋର୍ ସାଙ୍ଗମାନେ ସାଙ୍ଗେ ଆସିଛେ, ଯେନ୍ଟା କି ତୁଫାନ ବ୍ରଦର। ହାୟ ଦୋସ୍ତ। ଆର୍ ଏଇଟା ଅଛି ଆମର ନୀଳାନ୍ଦ୍ର ବ୍ରଦର, ଯେନ୍ଟା କି ମୋର୍ ଭାଇ। ଆର୍ ଏଇଟା ଅଛି ଆମର ଜ୍ୟାକ୍, ମିଷ୍ଟର ଜ୍ୟାକ୍, କେନା ଦେଖି ପାରୁଥିବ। ବେଶୀ ଏଇଟା ହେଇଛେ ଲାଷ୍ଟ ଆର୍। ଆର୍ ଏଇଟା ମୁଇଁ। ଦେଖ। ମତେ ତ କେବେ ଦେଖି ନି ଥିବ। ମତେ ତ କେବେ ଦେଖି ନି ଥିବ। ଫାର୍ଷ୍ଟ ଟାଇମ୍ ଦେଖିଥିବ ଭ୍ଲଗ୍ ଥି। ବନି ଥ। ବର୍ତ୍ତମାନ ଏଛେନ୍ ଆମେ ଏଇଟା ବନା ଉପରେ ଚଢ଼ି କରି ଆନୁ ନ। ଦେଖିପାରୁଥିବ ଲୋକମାନେ କେଡ଼େ ଚାଟି ଚାଟି କେଡ଼େ ଲେଖେ ଦିଶୁଛନ୍। ଇଆଡ଼େ ଦେଖ ସବ୍ ଯାଉଛନ୍। ଇଟା ଟିକେ ଆମର ବ୍ରଦର ଇଟା ଚ୍ୟାଲେଞ୍ଜ ଲଗାବାକେ ଚାହୁଁଛେ ମୋର୍ ସାଙ୍ଗେ। ଯେତେ ନି କଲେ ହେଲେ ସୁରଜ ସାଙ୍ଗେ ଲଗେଇ ପାରବା ଦେଖ। बात तो सही है। ହଁ, ଏଇଟା ଛୁଆ ଲୋକ ହେ। ଦେଖ, ଦେଖ, ମୋର୍ ସପୋର୍ଟର ମାନେ ବି ଅଛନ୍। ଇ ବାବୁ ଲେକିନ୍ ଦେଖ ମୋର୍ ସାଙ୍ଗେ ଚ୍ୟାଲେଞ୍ଜ କରୁଥିଲା, ଲେକିନ୍ ହାରିଗଲା। ଇଛେନ୍ ଦେଖବାର ହେ ବଡ଼ ଡଙ୍ଗର ଚଘମି ଆର୍ ସେ ତେତେଲ ଗଛକେ ମୁଇଁ ଛିଁ କରି ଆମି। अभी मजा आएगा ना भिड़ू। ୟାର ସବୁ ଆର୍ ଇଛନ୍ ମୋର୍ ବ୍ରଦର ଗୁଟେ ଇଛନ୍ କରବେ, ଦେଖୁନ୍ ତବ ତକ୍। A few moments later. ଦେଖି ପାରୁଥିବ ଗାଇସ୍, ଇଟା ଦେଖ, ଏଇ ଭାଇ କିନି ହାରିଗଲା। गजब बेइज्जती है। ମୁଇଁ ଯାଇଥିନି ବର୍ତ୍ତମାନ ଇଛନ୍ ହାରିଗଲା ଆର୍ କିନି ଇଛନ୍ ଫେର୍ ବାର ଜୁମ୍ ଅଛେ, ଫେର୍ ବାର ଚିଟିଂ ଖେଲୁଥିଲା। ଗେମ୍ ପୁରା ମୁଇଁ ଜିତିକରି ୱିନର ହେଇକରି ଆସଛେଁ। ଆର୍ ବର୍ତ୍ତମାନ ଦେଖି ପାରୁଥିବ ଏଇଟା ଆମର ସପୋର୍ଟର ବି ଅଛନ୍। ଏଡ଼େ ଅନ୍ୟାୟକାରୀ ପଡ଼ାଥି ଅଛନ୍ ଯେ, ଓହୋ ହୋ ହୋ। ହଁ, ଦେଖୁଛନ୍ ପୁରା ଗାଇସ୍। ଭିଉ ତୋର ଖୁବ୍ ପଡୁଛି। ଦେଖୁଛନ୍। ଆର୍ ମୋର୍ ଗେଟଅପ୍ କେନ୍ତା ଲାଗଲା ଟିକେ କହେବେ। ପଥର ଦେଖ, ମାରମି ଆସନ୍ ମୁଇଁ କେତେ ଦୂର ଯିବା ଦେଖ। ପୁରା କେତେ ଦୂର ଯିବା ଦେଖି ପାରୁଥିବ। ଓ ମାଇ ଗଡ୍, ବେଶୀ ଦୂର ଗଲା। ଆରେ ଏଟା ଦେଖି ପାରୁଥିବ। Running race. ମୋର୍ ଭାଇ ରନିଂ ରେସ୍ ଖେଲୁଛେ। ଏଡ଼େ କେଡ଼େ କେଡ଼େ ଛୁଆ। कौन है बे तू? ଇଟା ଦେଖି ପାରୁଥିବ। ବାବୁ ପୁରା ସେଣିକି ଗଲାନ। ଏଟା ବ୍ରଦର ପୁରା ବହୁତ ଥକି ଗଲାନ, ପାଏନ୍ ପୁନି ମାଗୁଛନ୍। କିଏ ଦେବା ହୋ ପାଏନ୍ ଆମକୁ? ଦେଖ ଏଇଟା, ଏ ବାବୁ ବି ପୁରା ଫୁଲ୍ ଲୋଡ୍ ହେଇଯାଇଛେ। ଆଉ ଏଇଟା ଦେଖି ପାରୁଥିବ ମୋର୍ ଦଶ ଭାଇ ଲୋକ୍ ବି ବର୍ତ୍ତମାନ ଆସିଗନ ଦେଖ। ଫାଟି ପଡୁଛେ, ଫାଟି ପଡୁଛେ। ସବକର ଫାଟି ପଡୁଛେ, ତାକର ବି ଫାଟି ପଡୁଛେ, ସିଲିଗୁଡ଼ି ଆନିଛନ୍, ଆମେ ଏଇଛନ୍। अच्छा, हमको सिखा रिया है। ଏଇଟା ଦେଖ ମୋର୍ ପ୍ରମୋଦ ଭାଇ ବି। Hello guys. Hello भाई, कौन हम खेलेगा फ्री फायर? ଇଆଡ଼େ ସବ୍ ଅଛନ୍ ଗାଇସ୍। ହାଇ ଟିକେ କରିଦେବ। ଏଇଟା ଦେଖ ଆମର ବାବୁ ଗୁଟେ ବି। କେନ୍ତା ହଉଛେ ବୋଲୁଛେ? ମୁଁ କହିଛି ଯେ ମାଲ ମାନେ ଖୁବ୍ ଆସୁଥିଲେ। बड़ा हरामी हो बेटा। अपनी शक्तियों का पूरा इस्तेमाल कर रहा। कौन हैं ये लोग? कहाँ से आते हैं ये? ହଁ, ବେଲେ ବନି ତ ଗାଇସ୍, ଟିକେ ଦେଖିଯିମା। ए, गाड़ी स्टार्ट कर। ତାକର ଝଲକ ଟିକେ ଦେଖବାର ଅଛି। ସାବାସ୍। ତିନିଟା ପିଲା ପୁରା ଫୁଲ୍ ଡାଉନ୍ ହେଇଗଲେନ। ପୁରା ଡାଉନ୍। ପୁରା ଡାଉନ୍। ଯେ ଆମର ଅଜିତ ବାବୁ ଆସୁଛନ୍, ଦେଖୁଁ କେନ୍ତା କେନ୍ତା କହୁଛନ୍ ଯେ। ଭାଇଜାନ, କେନ୍ତା ଲାଗୁଛେ ଡଙ୍ଗର? ଭଲ ଲାଗୁଛେ ତ? ଏ ବୁଆ, ସତେ କେଁ? 2 ନମ୍ବର ମଞ୍ଜିଲାକେ ପହଞ୍ଚିନୁ। ଆଉ ଇଆଡ଼େ ଦେଖି ପାରୁଥିବ ବହୁତ ଲମା ଲମରେ କାଣା ବସନ୍ ରେ? ଲମା ଲମରେ। अबे जल्दी बोल, कल सुबह पनवेल निकलना है। ଲମା ଲମରେ ଅଡିଏନ୍ସ। ଅଡିଏନ୍ସ ଆସନ୍ ଆର୍ ଆସିଛନ୍ ବି ବର୍ତ୍ତମାନ ବହୁତ। ଆଉ ଦେଖୁଁ ଆଗକେ କେନ୍ତା କେନ୍ତା ହଉଛେ ଯେ ଗାଇସ୍। ଆଉ ଏନ୍ତି ବନିଥ ଆଉ ଏନ୍ତି ପ୍ୟାର ସପୋର୍ଟ ଦେଇଥ ଗାଇସ୍। ଓ ମାଇ ଗଡ୍, କେନ୍ ଲଗା ଏଛେ ମୋର୍ ଖଟ୍। ମୁଇଁ ତାହାକେ ଜୁଗି କରି ନେଉଛେଁ ଗାଇସ୍। ବେଲେ ଭାଇ ଥିଲେ ଭଲା ଆର୍ ଖେତ୍ ଥିଲେ ଖଲା କିନି। बात तो सही है। ତମର ଆନୁ, ଆମର ଇଣ୍ଡିଆନ ଫ୍ଲାଗ କେ ଆନୁ, ଏଟା ଦେଖ। ଉଫ, ଉଫ। ଦେଖି ପାରୁଥିବ, ଦୋସ୍ତ ଦୋସ୍ତ ଦୁଇଟା କେନ୍ତା ମିଲୁଛନ୍। ये दोस्ती हम नहीं। ଇଆଡ଼େ ଦେଖ, ସବ୍ ଇଟା ବର୍ତ୍ତମାନ ଏଟା ଦେଖ, ଡଙ୍ଗରର ନଜାରା ଦେଖି ପାରୁଥିବ କେନ୍ତା ଅଛି, ମସ୍ତ ଅଛି ଗାଇସ୍, ପୁରା ଫୁଲ୍ ବବାଲ। ଏଇଟା ଆମର ବାବୁ ଦୁଇଟା ଦେଖ କେନ୍ତା ଦେଖୁଛନ୍, ଫଟୋ କେନ୍ତା ରେ ଫେମୁ, କେନ୍ ପୋଜ୍ ରେ ହେମୁ ବୋଲଛନ୍। ଆମେ ଯେନ୍ ଲଗେ ବସୁଛୁ କିନି, ସେ ଲଗେ ଝଣ୍ଡା ପୁରା ଫେଲି ଯାସି, ଜାନଛ ଜାନବା। ଦେଖ ଗାଇସ୍, ଏଇଟା ବର୍ତ୍ତମାନ ଏଇଟା ପିଲାମାନେ ଯାଉଛନ୍ ଏଛନ୍। नाम नहीं एक जश्न है भारत, रग रग में है जीत की आदत, ऐसा हुनर दुश्मन भी सलामी दे। ଗାଇସ୍, ଦେଖି ପାରୁଥିବ, ଏଇଟା ବର୍ତ୍ତମାନ ଏଇଟା ଇଛନ୍ ଆମେ ଉତରିନୁ। ଆର୍ ଏଇଟା ଯାଉଛେଁ, ଦେଖି ପାରୁଥିବ। ଡଙ୍ଗର ଦେଖ, କେଡ଼େ ବଡ଼ ଡଙ୍ଗର। ଏଇଟା ଦେଖ ଡଙ୍ଗର, ଇ ଡଙ୍ଗର କେ ଚଢ଼ିକରି ଆମେ ଏଛନ୍ ଉତରିଛୁଁ ଆର୍ ସାଁସ ଫୁଲିଛେ, ପାଏନ୍ ଟିକେ ବି ମୁହେଁ ଟିକେ ବି ନି ପଡ଼ବା ଗାଇସ୍। ବହୁତ ସୋସ୍ ଲାଗୁଛେ। ବହୁତ ସୋସ୍ ଲାଗୁଛେ, ଲେକିନ୍ କାଁ କର୍ମା, ଯୋଉ ଆମର ମୋର୍ ବବା ଘର ଦୁକାନ ଦି ଥଣ୍ଡା ଥୁଣ୍ଡି ପିମା ଆଉ ବିୟର ଗୁଟେ ବି ଛାକେ ମାରିଦେମା ହେଲା। ଦେଖ, ଦେଖ ଗାଇସ୍, ଏଇଟା ଆସ୍ନୁ ଆମେ, ଦେଖ। ବର୍ତ୍ତମାନ ଏଇଟା ଆମର ଗାଁର ଜଙ୍ଗଲ କେ ପହଞ୍ଚି ଆସ୍ନୁ। ଇ ଜଙ୍ଗଲ ଭିତରେ ଆମେ ପାର୍ଟି କରୁଛୁଁ ଆରୁ ପିକନିକ୍ ମନାଉଛୁଁ, ବେଲେ ନୂଆ ବର୍ଷର ପିକନିକ୍। ଦେଖି ପାରୁଥିବ, ବାବୁ ଆଗକେ ଆଗକେ ଯାଉଛେ, ଇଆଡ଼େ ଦେଖ। ଏ ଭାଲୁ ବାହାରିଛେ ପରେ ଦେଖ। ଆର୍ କେନ୍ ଆଡ଼େ କାଣା ବାହାରିଛେ ଦେଖେ ତ ଟିକେ। ଇଆଡ଼େ ବାଘ ବାହାରିଛେ ପରେ। ଇଛନ୍ ଟିକେ ଏତ୍କି ବେଲେ ଟିକେ ନି ଆସେ ଗାଇସ୍। ଇଆଡ଼େ ମାନେ ବାହାରିଛନ୍ ପରେ। ଏ ଦେଖେ ନଉଛୁ ଆମେ କେନ୍ ପାର୍ଟି କରୁଛୁଁ ଯେ। ଦେଖ ଗାଇସ୍, ଏଇଟା ଫିର୍ ଏଇଟା ଇତାର ଫୋନ୍ ହଜି ଯାଇଥିଲା। କେନ୍ତା କରି କାଁ କରବ ଗାଇସ୍, ମୋର୍ ଫୋନ୍ ହଜି ଯାଇଥିଲା, ପୁରା ରିଲ୍ ଗୁଟେ ବନଉଥିଲୁ ନା, ସେଥିର୍ ଲାଗି ଟିକେ ଫୋନ୍ କେ ପାସରି ଯାଇଥିନୁ ଆର୍ ଛାଡ଼ି ଯାଇଥିନୁ। କେନ୍ତା କରି ମୋର୍ ସାଙ୍ଗ ଗୁଟେ ଭେଟି କରି ଦେଇଦେଲେ, ବଡ଼ କଥା। ହଜି ଯାଇଥିଲା, ମହା ମୁସ୍କିଲ ହେଇଯାଇଥିଲା ଗାଇସ୍। ଇ ଗୁଟେ ଭ୍ଲଗ ବନଉଛେ। ଇଟା ଗୁଟେ ମୋର୍ ଭାଇ ଗୁଟେ ଭ୍ଲଗ ବନଉଛେ, ଦେଖି ପାରୁଥିବ। ଏସ୍ କେ ସୁରଜ ହେଲା, ଯେନ୍ଟା ଭ୍ଲଗ ବନଉଛନ୍, ଏଇଟା ମୋର୍ ଭାଇ ଗୁଟେ। ଆର୍ ଇଟା ବି ଦେଖ ଭ୍ଲଗର ମୋର୍ ଭାଇ ଗୁଟେ। ଏଇଟା ସାଙ୍ଗ ଗୁଟେ ହେଲା। ଏନ୍ ପ୍ଲସ୍ ତା ଫେର୍ ବର୍ତ୍ତମାନ ଆନୁ। ଏ ବାବୁ ନେ, କେନ୍ ରାସ୍ତାରେ? ହ୍ୟାଲୋ। ରୋହନ ଛକ୍ କି କାଁ ଛକ୍ ପରେ ଦେଖ। ଦେଖ ଗାଇସ୍, ଇଟା ଆଇଛନ୍ ପହଞ୍ଚିନୁ ଆମେ ଇଟା। ହେରି ଘରେ। ଇଟା ଦେଖ, ଇଟା ଆମର୍ ପାର୍ଟିର ଜାଗା ପହଞ୍ଚିନୁ ଇଟା ଦେଖ। ଦେଖ ଗାଇସ୍, ଇଟା ବର୍ତ୍ତମାନ ଇଟା ପହଞ୍ଚିନୁ ଆମେ ଇ ଲୋକା। ଦେଖ, ଦାଦା ମାନେ ଇଟା ନାଚୁଛନ୍। ଆମେ ଡଙ୍ଗର ଚଢ଼ିକରି ବର୍ତ୍ତମାନ ଇଠାନେ ଆନୁ। ଇଟା ଗୀତ ଚଲଉଛନ୍ ମୋର୍ ମାମୁ ମାନେ, ଦେଖ। ଦେଖି ପାରୁଥିବ ଏଠି। ତ ଏନ୍ତା ହିଁ ଆମର୍ ଭିଡ଼ିଓ ଇନେ ଖତମ୍ ହଉଛେ ଦୋସ୍ତ ମାନେ। ତ ଫେର୍ ଥରେ ପୁଣି ଥରେ ସମକୁ ହାପି ନ୍ୟୁ ଇୟର୍। ଫେର୍ ଥରେ ପୁଣି ଥରେ ହାପି ନ୍ୟୁ ଇୟର୍।